ନମସ୍କାର, ଇଟା ଆମେ ଦାଦା ସାଙ୍ଗେ ଇଟା ବାହାରି ପଡଲୁନ, କ୍ୟାମେରା ଫ୍ୟାମେରା ସବୁ ଧରିଛୁ ଇଟା। ଆର୍ କାହିଁ ଯାଉଛୁ ଆର୍ କାଣା କରୁଛୁ ଆଗକେ ଦେଖାମୁ। ଆର୍ ଆପଣମାନେ ତ ଜାନି ସାରବେନ କାହିଁ ଯାଉଛୁ, ଇଣ୍ଟରଭ୍ୟୁ ନେବାର୍ ଲାଗି ଯାଉଛୁ, ବାକି ସବୁ ଆଗକେ ଦେଖାମୁ। ଆଉ ଯେନ୍ଟା କି ଦେଖି ପାରୁଥିବେ, ପଳେଇ ଆଇଲାନ, ମୋର୍ ମୋବାଇଲ ଛିନ୍ ଏସେନ୍ କିଛି ନାଇଁ। ତ ଇଟା ସେ ବ୍ୟକ୍ତି ଯାହାକି ଆପଣ କୀର୍ତ୍ତନ ପେଣ୍ଡାଲରେ ଯୁଦ୍ଧ କଲା ବେଲେ ଦେଖସନ୍, ସେ ଫେଲେ ଟିକେ ଅଛନ୍, ବ୍ୟାକ୍ କ୍ୟାମେରାରେ ମୁଇଁ ଦେଖଉଛେ, ବେଲେ କ୍ୟାମେରା ଅଛେ, ତାଙ୍କର ଇଣ୍ଟରଭ୍ୟୁ ସୁଟିଂ ହେବା। ଆପଣମାନେ କମେଣ୍ଟ କରସନ୍, ଟାଇମ୍ ବାହାର କରୁନ୍, ଆଉ ଦେଖଉଛେ ବ୍ୟାକ୍ କ୍ୟାମେରାରେ ର। ସେ ବ୍ୟକ୍ତି ଯେ କି କୀର୍ତ୍ତନରେ କାହାକେ ନା ମାନନ୍, କଲ୍ରେ ପଲେଇ ଆଲା, ପ୍ରଧାନ ଟିକରା ରାଧେଶ୍ୟାମ ଗାହକ। ଆଜି ସେ ଗୁଟେ ମାନେ ବହୁତ ବଢ଼ିଆ ପରିଶ୍ରମିଆନ, ପରିଶ୍ରମର ଜିନିଷଟା ପ୍ରମାଣ ଇନ ପାଇପାରବେ ଯେ ଛତି ଗଲେ କରିଛନ୍, ସେହେ ତକ୍ ଲମି ଯେ ଇଟା ଛତି, ପୁଆଲ ଛତି ନା ହୋ? ଇଟା ତାକର ଗୁଟେ ଗୁହାଲ ଏ। କେତେ ପଟ ଗାଏ ରଖିଛ କି? ଦୁଇ ପଟ। ଦୁଇ ପଟ ଗାଏ ରଖିଛନ୍। ତାକର ମ୍ୟାଡମ ତ ମାଷ୍ଟର ନନ୍। ଦେଖି ପାରୁଥିବେ କେତେ ମାନେ ପରିଶ୍ରମ କରୁଛନ୍। ଇଟା ହଉଛନ୍ ଗୁଟେ କଳାକାର। ଆଉ ଏଟା ମାନେ ରେଡି ହେଇଗଲେନୁ ପୁରା, ତାର ସବୁ ସେଟିଂ ଫିଟିଂ ସେ କରୁଛେ। ସିଆଡ଼େ ଗାଏ ଆଜ୍ଞା। ଆଚ୍ଛା, ଯିମା, ଗୁଟେ ବହୁତ ସୁନ୍ଦର ଇଣ୍ଟରଭ୍ୟୁଟେ ନେମା। ଆପଣମାନଙ୍କୁ ଯେନ୍ତା ପସନ୍ଦ ଲାଗ୍ବା ହେନ୍ତା କ୍ୱେଶ୍ଚନ ମାନେ ମୁଇଁ ପଚରାବି, ଆଉ ନିଶ୍ଚିତ ଆପଣମାନଙ୍କର ଭଲ ପାଇବାର ରହେବା। ତ ଯେନ୍ଟା କି ବର୍ତ୍ତମାନ ଆମର ସୁଟିଂ ଚାଲିଥିଲା, ହେଟା ମଜା ଲାଗ୍ବା ହୋ। ତ ଏଇଟା ଦେଖିପାରୁଥିବେ, ସୁଟିଂ ଏଟା ସରଲା। ରାଧେଶ୍ୟାମ ଗାହକ ପୁରା ଫୁଲ ଗେଟଅପ୍ରେ ସବୁ ଗ୍ରୀନ୍ ଏଭରଗ୍ରୀନ ହେଇଯାଇଛନ୍, ଆର୍ ସେ ଗଲେ ସବୁବେଳେ ଏଭରଗ୍ରୀନ ଆନ୍। କହୁନ୍, ଇଣ୍ଟରଭ୍ୟୁଟା କେନ୍ତା ହେଲା? ଇଣ୍ଟରଭ୍ୟୁ ତ ଭଲ୍ ହେଲା। ତ ଇ ଇଣ୍ଟରଭ୍ୟୁଟା ଅତି ଶୀଘ୍ର ଆମର ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ମୁଇଁ ଆର୍ ବେଶୀ କାଣା ଆର୍ କହେମି କି, ଆଗକେ ଫେର୍ ଦେଖମା, ଚେଷ୍ଟା କର୍ମା ନୂଆ ନୂଆ କିଛି କିଛି। ଆଉ କାଣା ସେ ନୂଆ ଚେଷ୍ଟାଟା କରିଛନ୍ ଆପଣ, ଟିକେ ଦର୍ଶକମାନଙ୍କୁ ଅପଡେଟ୍ ଟିକେ ଦଉନ୍। ନୂଆ ଚେଷ୍ଟା, ଏଇଟା ତ ଆମର କୀର୍ତ୍ତନ ନାମ ସିଜନ୍ ସରି ଯାଇଛେ। ତ ଇହାଦେ ଆମେ କରମ୍ ସାନି ଉପରେ ଟିକେ ରିହର୍ସାଲ୍ ଚାଲବା ଏଇଟା। ଆଉ ତାର୍ ଭିତରେ ଭିତରେ ଆମର ବୈଠକି ମାନେ ବି ହେବା। ଆଉ ବେଶୀ ଆର୍ ମୁଇଁ କିଛି ନାଇଁ କହେ ଆରୁ। ଯେନ୍ ମାନେ ଦର୍ଶକ ମାନେ କରମ୍ ସାନି ବାବଦରେ ଯୋଗାଯୋଗ କରବାର୍ ଲାଗି ଚାହୁଁଛନ୍, ଏଇଟା ତ ସିଜନ୍ ଆଏଲାନ କରମ୍ ସାନି, ଦଶହରା, ଏକାଦଶୀ, ତ ଆପଣଙ୍କର ଯୋଗାଯୋଗ ନମ୍ବର ଟିକେ କହୁନ୍। 8658648622। ଇ ହେଡଲାଇନ୍ ଆପଣ ସ୍କ୍ରିନ୍ରେ ଗଲେ ଦେଖିପାରୁଥିବେ, ଇ ନମ୍ବରରେ ଆପଣ ମାନେ ଯୋଗାଯୋଗ କରବେ, ଡାଇରେକ୍ଟ ରାଧେଶ୍ୟାମ ଗାହକ ସାଙ୍ଗେ କଥା ହେବେ। ଆଉ ତାକର ଇଣ୍ଟରଭ୍ୟୁ ବହୁତ ଜଲ୍ଦି ଛଡ଼ାଯିବା। ଏଇଟା ଗୁଟେ ଟ୍ରେଲର ଟାଇପ୍ର ଛଡ଼ା ଯାଉଛେ, ଆପଣମାନଙ୍କୁ ଗୁଟେ ମେସେଜ ଆଏ ଯେ ମୁଇଁ ଇଣ୍ଟରଭ୍ୟୁ ନେଲି ବୋଲି। ତ ଆର୍ ସେ ଯେନ୍ କରମ୍ ସାନି ନାଚବେ, ଆମର ଆଡ଼ୁ ଗଲେ ବହୁତ ପ୍ରୟାସ ଚାଲବା, କେନ୍ତି କରି ଆପଣମାନଙ୍କୁ ସେ ତାକର କଲାକେ ପହଞ୍ଚାମୁ। ଆର୍ ତାର୍ ସାଙ୍ଗେ ଇ ଭିଡିଓ ମାଧ୍ୟମରେ HD ବାହାକ ଉମେଶକେ ଗଲେ ଅନୁରୋଧ କରାଯାଉଛେ ଯେ ତମେ ଆର୍ ଲେଟ୍ ନାଇଁ କର, ଆର୍ କରମ୍ ସାନିକେ ଅତି ଶୀଘ୍ର ଉତର, ଆଏ କି ନି? ଠିକ୍, ଠିକ୍। ଧନ୍ୟବାଦ।